ହ୍ୟାଲୋ, ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ଇଟା 6 ବଜୁଛେ, ଆଜି ଟିକେ ଖରା, 6 ବଜେ। ଆଉ ଇଟା ମୋର ବ୍ଲଗ୍ ଷ୍ଟାର୍ଟ କରିଦେଲିନ। ଆଉ ପାନି ନି ଆସବା, ପାନି ନଲରୁ ଆନବି। ଗାଧି କେରା ନହାଇ ଧୁଇ କେରା ରେଡି ହେଇଯାଇଛେଁ। ଏଦି ପ୍ରାଚୀ ଏଦି ତାର ସ୍କୁଲ ଲାଗି ବସିଛେ, ତାର ବାଲ୍ ବନାବା। ବାଲ୍ ଧୁଇଥିଲି ଯେ ଏଟା ନିହା ଟିକେ ଶୁଖବା ହେଲେ ଏଖେନ୍ ବାହାରବି, 8:30ରେ ବାହାରମା। ପୁରା ମୁଇଁ ରେଡି ହେଇଗଲି। ଇଟା ଦେଖୁନ୍, ମତେ ଏଖେନ୍ ଯିବାର୍ ଲାଗି ପ୍ରାଚୀକେ ନେବାର୍ ଲାଗି ଆସୁଛନ୍ ତାର୍ ଦାଦା, ଭାଗିଦେବା। ଛୋଟୁ ନନୀ ବି ତାର୍ ଦାଦା ସଙ୍ଗେ ଯାଇଥିବା। ମୁଇଁ ସେନୁ ଆସବି ଆଉ ତାକେ ନେଇକରା ଆସବି। ଆଉ 8:50, ମୋର୍ ସାଙ୍ଗଗୁରା ନିହା ଆସନ୍, ସେଗୁରା ଫୋନ୍ କରମେ ତ ଏଖେନ୍ ବାହାରମୁ। 8 ବଜେ କହିଥିଲେ, କିନ୍ତୁ 8:40 ହେଲାନ। ଆର୍ ଯେନ୍ ଟାଇମ୍ କି କହିଥିମି, ହେ ଟାଇମ୍ ଆସବାର୍ ଲେଟ୍ ହେଇଗଲା, ପୂଜା ସରିଗଲା, ଦେଖ। ନୂଆ ନୂଆ ସାମାନ ଗୁରା ଯେତ୍କି ଆସୁଛେ, ମାନେ ନୂଆ ନୂଆ ଡିଜାଇନଟା ମୁଇଁ ଦେଖୁଛେ। ଦେଖ, ଏଇଟା ନୂଆଟା, ଏଇଟା ନୂଆଟା। ଚଲୋ, ବୋଲୋ। ଏ ଦେଖ। अच्छा लग रहा है ना? क्या करूँगी? इधर नीचे वाले आए हैं, नीचे वाला 2-3। अब 4-5 दिन में ओपनिंग। अभी निकल के हम घर जा रहे हैं। मेरी बेटी को तो ସେଟା ଜିମ୍, ଏଟା ଦେଖୁନ୍, ଜିମ୍ରୁ ଇଟା ଅଛି। ରାସ୍ତା କେତେ ଖରାପ ଅଛେ ବର୍ଷା ଲାଗି, ଆଉ ଏଥିକରା ଯିବି ଘର୍। ପୁରା କିଚଡ଼ ହେଇଯାଇଛେ, ତଲେ ତଲେ ହେଇକରି ଯିବାର୍ ଲାଗି ପଡୁଛେ। ପାଖେ ହିଁ ଅଛେ। ଆନିକରା ପଲେଇ ଆସଲି। ତାର ମେଡିସିନ ଖାଇବାର ଟାଇମ୍ ହଉଥିଲା ନା। ଖାନା ପିନା ଯାଉଛେ ବନାମା। ଭାତ ଖାଲି କରି ଦେଇଥିଲି, କାନି ବନାବି ଟିକେ ନା। ଖରା ଦଉଛେ ଆଜି, ବହୁତ ଗରମ ଲାଗୁଛେ, ବହୁତ ଗରମ ତ ଡେଲି ଲାଗୁଛେ। ମୋର ସରିଗଲା ଖାନା ବନେଇକରା, ଆଉ ଦାଲଟା ତିନି ସିଟି ଥିଲା ନା, ଆଉ ଥରେ ସିଟି ମାରୁଛେ। ନନିକେ ଏଖେନ୍ ଖୁଆଇଦେବି ମେଡିସିନ। ଖାଅ ଟିକେ ଜଲଦି। देखो, खांसी हो गया। मम्मी पिलाएगी। देखो कितनी दुबली पतली मेरी बेटी। ଦେଖ, ମୋର୍ ବେଟି ଏଖେନ୍ ଦବାଇ ଖାଇବା। ଦବାଇ ମୁସ୍କିଲ୍ ଏ ଖାଇବାଟା, ଲେକିନ୍ ଏଥର ନିଜେ ନିଜେ ଶିଖିଛେ। ଚିନି ଡବା ପାସେ ରଖିଛେ, ଦେଖ ସେ କେନ୍ତା ଖାଇବା। ମୁଇଁ ନିଜେ ହିଁ ଖାଇବି କହେସି। अच्छा, बड़ी हो गई है तो खुद नहीं खाएगी क्या? हाँ, इसलिए खुद खाती है। ओके, पियो। पानी गिर जाएगा, पानी को नीचे रखो। हाँ, रेडी, स्टेडी, गो। चलो, रेडी, स्टेडी, गो हो चुका है, अब नहीं पी रही है। पियो जल्दी। खट्टा नहीं लगेगा, जल्दी पियो। मैं पकड़ूं पानी? नहीं पकड़ो, नहीं तो दुखे। नहीं, नहीं दुखेगा, जल्दी पियो, पियो, पियो। जल्दी। वन, टू, थ्री, जल्दी। ହଁ। ହେଥି ଅଧା ଅଛେ ନ, ହେନ୍ତା ହିଁ ସେ ଛାଡ଼ି ଦେସି। ଏ ମା ଗୋ, ଟିକେ ଖାଇସନ୍। ଆମର ମେଡିସିନ ଖୁଆ ହେନ୍ତା ହେସି ଦେଖ। ଖୁଆଇଦେବି କହିଲେ ସେ ନାଇଁ ଖାଏ, ଆଉ ଏଥର ନିଜେ ନିଜେ ଖାଇବି କହେସି, ଆଉ ଖାଉଛେ। ଆଉ ଏଇଟା ସେ ଖାସି ବାଲା ସିରପ୍ ହେ, ତ ବହୁତ ଇଏ ଲାଗ୍ସି ନା, କଡ଼ବି ଟିକେ ଲାଗ୍ସି, ତ ହେଥିଲାଗି ହେଥି ମୁଇଁ ଚିନି ଖାଇବି କହେସି। ନାଇଁ ଖାଇବାନୁ ଖାଇଦେ କହେସି ଟିକେ, ଆଉ ଦେଇଦେସି। ହେଲା, ଏଖେନ୍ ଖାନା ଖାଇ ସାରବା ଆଉ ଦୁଇଟା ମେଡିସିନ ପଛେ ଖୁଆବାର ଅଛେ। ଖାନା ତ ବନେଇ ସାରଲାନ ଯେ ଏଖେନ୍ ଖାନା ନି ଖାଏ କହୁଛେ, ଟିକେ ଯାଉ ଆଉ ଖାନା ଖାଇକିରା ତାକେ ଖୁଆଇଦେବି ଆଉ ଦୁଇଟା। ଖରା ହଉଛେ ଦେଖ, ଗେଟ୍ ବାହାରେ। ଭାଗି ଦଉଛେ ଆଗଦି ଆଗଦି। କରଲୁ ତ? ଦେଖ ଆମର ଅଞ୍ଜର ପଞ୍ଜର ପଡ଼ିଛେ। ଜୁତା ଚପଲ। ପଲେଇ ଆସଲୁ ଆମେ। ଏଇଟା ଛୋଟୁଟା ଶୁଇଛେ, ତାକେ ଲକ୍ କରିକିରା ଭାଗିଥିଲି। ଦେଖୁଛେ, ସେ ଶୁଇଛେ। ଏଇଟା ଓନ୍ଲି ଓନ୍ଲି ଶୁଇଛେ ସେ। ଟିକେ କାହିଁ ଯିବ କି ଏତ୍କି ପସିନା ପସିନା। ନାକଟା ଚୁଟି ହେଇଯାଉଛେ ବେଟି। ହଁ? ନାକୁଟା ଫେର୍ ସର୍ଦି ସର୍ଦି। ନାକଟା ଚୁଟି ହେଇଯାଉଛେ, ଓ ମା। ହଁ, ଆଉ ଟିକେ ହଉ, ଆଉ ଖାଇଦେମା, ହେଁ, ସର୍ଦି ବାଲା। ଡାଉ ହେଇଯା ଆଉ ଟିକେ, ହେଲା? ଆଉ ଟିକେ ଡାଉ ହେଇଯା। ମୋର୍ ପାସେ ପାସେ ଫୋନ୍ କର, କେନ୍ତା ପଡ଼ିଛେ ଯେ ଦେଖ। କପଡ଼ା ଲତା ଖୁଲ୍ ଆଉ ଖାଇବୁ ଯା। ଫ୍ରିଜ୍ ଥି ସବଜି ଅଛେ, ବାହାର କର। ଟିକେ କାହିଁ ଯିବ ଆଇବ କି, ଥକା ଲାଗିଯିସି ପୁରା। ମୋର୍ ଘରେ ତ କପଡ଼ା ହିଁ କପଡ଼ା ଭରି ଯାଇଛେ, ଏଇଟା ଦେଖ। ଆଉ ପାର୍କ ଆନିକରି ପଲେଇ ଆସିଛେଁ। ଏଇଟା ଆମର୍ ଲୁହରା ଢିପାର ପାର୍କ। ଯାଉଛନ୍ ପ୍ରାଚୀ ଆଉ ନନି। 6 ବାଜିଗଲା ନା, ଟିକେ ଖାଲି ବୁଲି ପକାମେ ଆଉ ଭାଗମୁ, ଅଲଗା ଦିନେ ଆସମୁ। ଚଲ ଦେଖିକରି ଆନବି କହିଲି, ତାକେ ଭେଲ ଟିକେ ଭଲ୍ ଲାଗବା କହିକରା। ଦେଖ, ଝୁଲା ଗୁଟେ ଖାଲି ହେ, ଯାଅ ଝୁଲୋ।